ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ। ୱେଲକମ୍ କରୁଛେଁ ଫିର୍ ଗୁଟେ ଆମର ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। ତ I Hope କି ଆପଣମାନେ ଭଲ୍ ଥିବ। ଗାଇସ୍, ମୁଇଁ ତ ତମର ସବୁଠାରୁ ମସ୍ତ ଅଛେଁ, ପ୍ୟାରା ଅଛେଁ। ଆଉ ଗାଇସ୍, ଆଜିର ବ୍ଲଗ୍ ଯେନ୍ତା ସକାଳ ସକାଳ ଷ୍ଟାର୍ଟ କରୁଛେଁ, କାଣା କି ବୋଲେ ଦେଖି ପାରୁଥିବ କି ସାଇଡ୍‌ରେ ଯେନ୍ତା କୁହୁଡ଼ି ବି ଅଛେ, ଆଉ ମୁଇଁ କୁଆଁରେ ଅଛେଁ, ଆଉ ମୋଟରଟା ବି ଲାଗିଛେ। ତ ମୁଇଁ ଯେହେତୁ ଅଛେ କୁଆଁରେ, ତ ମୁଇଁ ତମକୁ ନୂଆ ଜିନିଷ ଦେଖାବାର ଅଛେ, ଯେନ୍ତା 2023ରୁ 2024 ମଝିରେ। ତ ଏବେ ଯେନ୍ତା କି ଆମେ ବି ଚାଷ କରାଅଛେ, କାଣା କି ବୋଲେ ଡାଲୁ ଚାଷ। ତ ଏବେ କାଣା ଚାଲିଛେ, ଆଜ୍ ଦିନରେ ତ କାଣା ଚାଲିଛେ, ମୁଇଁ ତମକୁ ଦେଖାମି ଏବେ। ତ ଚାଲ ଦେଖିନେମା। ତ ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କର। ତ ବ୍ଲଗ୍‌କେ ଚାଲ ଷ୍ଟାର୍ଟ କର୍ମା। ତ ଚଲୋ। ତ ଗାଇସ୍, ଦେଖିନିଅ, ସକାଳ ସକାଳ ଯେନ୍ତା କି ଏବେ ଟାଇମ୍ ହେଲାନ 8ଟା, 8ଟା ଉପରେ ହେଇଯିବାନ। ଆଉ ମୁଇଁ ଆସିଛେ ଚୁଆଁକେ, ମାନେ ଖେତ୍‌କେ, ଦେଖିନିଅ। ଆଉ ଗାଇସ୍, ଚୁଆଁରେ ଦେଖିନିଅ, ପୁରା ଆମର ଚୁଆଁ ପାଏନ୍‌ଟା ପୁରା ଖଡ଼ଖଡ଼ା ହେଇଯାଇଥିଲା, ମାନେ ଶୁଖି ଯାଇଥିଲା। ଆଉ ଏବେ ପାଏନ୍ ବଢ଼ିଥିଲା, ତ ଫିର୍ ମୁଇଁ ଲଗେଇ ଦେଇଛେଁ। ପାଏନ୍‌ଟା କେନ୍କେ ଲଗା ହେଇଛେ, ତ ତୁମି ସବୁ ଦେଖାମି। ତ ଖାଲି ବ୍ଲଗ୍‌ରେ ଏଣ୍ଡ ତକ୍ ବନି ରହି, ତ ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକ। ଆଉ ଦେଖ, ଏଟା ପାଏନ୍‌ଟା ଏବେ ଲଗା ହେଇଛେ, ମୋଟରଟା ଦେଖିନିଅ, ମୋଟରଟା ରିପେୟାରିଂ କରବା ପଡ଼ବା। ଦେଖ, ତାର ତୁରା ସବୁ ଛିଡ଼ି ଗଲାନ। ଆଉ ଏବେ ମୋଟରଟା ଦେଖିନିଅ, ଏଟା ଡ୍ରମ୍ ଦିଆହେଇଛେ, ମାନେ ଖାଲ କୁଡ଼ି ଦେବା। ଆଉ ଏଟା ପାଏନ୍‌ଟା ଯାଉଛେ। ଦେଖିନିଅ ଗାଇସ୍, ପୁରା ବହୁତ କୁହୁଡ଼ି ଅଛେ ସକାଳ ସକାଳ। ବ୍ଲଗ୍‌ଟା ବନେଇଛେଁ, ତ ମୁଇଁ ତମକୁ ଦେଖାମି, କିଛି ନା ଖାସ୍ ଥିବା ନା, ସେଥିଲାଗି ଦେଖାବାକୁ ପଡ଼ବା। ଆଉ ଆମର ଖେତ୍‌ରେ ଚାଷବାସ ଦେଖାଯିବା ବୋଲେ ଗାଇସ୍, ଏଟା ଦେଖିନିଅ, କୁବି ଯା ଜଗା ହେଇଛେ, ଯେନ୍ତା କି ପତ୍ତା କୋବି, ତ ପତର କୋବି ଯେନ୍ତା କି ଜଗା ହେଇଛେ, ଏଟା ଦେଖିନିଅ, ପତର କୋବି ଯେନ୍ତା ଦେଖିଲେ ସର୍ ବତବା। ପତର କୋବି ଜଗା ହେଇଛେ, ଫୁଲକୋବି ନେଇ ସେ। ଆଉ ଏଟା ଜଷ୍ଟ ଥରେ ପାଏନ୍ ଦିଆ ହେଇଛେ, କୁଡ଼ା କରି କୁଡ଼ିକିନା ମାଏଟ୍‌ଟା ପାଏନ୍ ଦିଆ ହେଇଛେ ଥରେ ନ, ସାର୍ ଦେଇକିନା, ଆଉ ପାଏନ୍‌ଟା ଯାଉଛେ। ଆଉ ଇଟା ଯେନ୍ତା କୁଡ଼ିକିନା କମଲେ, ଇଟା ଦେଖ, ପୁରା ଲଟା ଖାଇଦେଲାନ। ଆଉ କୁହୁଡ଼ି ତ ପୁରା ପ୍ରଚଣ୍ଡ ହେଇଛେ ଭାଇ, ପୁରା ଦେଖିନିଅ ଚାରିଆଡ଼େ। ଏଛେନ୍ ଟିକେ ଖରା ଲାଗେ ଜଷ୍ଟ ଟିକେ, କାରଣ ଟାଇମ୍ ହେଇଗଲାନ 8:30 ପାଖେ, ତ ସେଥିଲାଗି ଟିକେ ଏବେ କୁହୁଡ଼ି ଛାଡ଼ିଛେ, ନାହେଲେ ପୁରା ଏତେ ପାଗରୁ କୁହୁଡ଼ି ତ କହିଲେ ନି ସରେ। ଆଉ ଏଟା ପାଏନ୍‌ଟା ମାନେ ଦିଆ ହେଇଛେ। ତ ଏଇଟା ମୁଇଁ ଦେଖିନିଅ, ଏବେ ଜଷ୍ଟ ଏଇ ମୋବାଇଲ ଧରିକିନା ଦେଖ, ଏଇଟା ମୋ ଭାଇରଟା, ମୋ ଦାଟା ବଡ଼ଟା, ମାନେ ମଝିଆର ଦାଟା। ମୁଇଁ ତ ସାନେ, ମଝିଆ ଦାଟା ଦେଖିନିଅ ମୋବାଇଲ ଧରିକିନା। ମୁଇଁ ଆସିଥିଲି ଗୋଟେ ସର୍ଟର ସୁଟିଂ କରବା ଲାଗି। ଷ୍ଟାଣ୍ଡ ବି ଦେଖ ଇନେ ଅଛେ, ଆଉ ସେଲ୍ଫି ଷ୍ଟାଣ୍ଡଟା ଇନେ ଅଛେ, ମାନେ ସେଲ୍ଫି ଷ୍ଟାଣ୍ଡରୁ ଯେନ୍ତା ବ୍ଲଗ୍‌ର ଗୋଟେ ବନାମି, ବ୍ଲଗ୍ ଜରିଆର ଗୋଟେ ସୁଟିଂର ଗୋଟେ ବନାମି ବୋଲଥିନି। ତ ମୋବାଇଲଟା ଇନେ ଅଛେ, ଦେଖିନିଅ, ମୋବାଇଲଟା ଏଇଟା OnePlus ମୋବାଇଲଟା। ଆଗ ଫାର୍ଷ୍ଟ ଷ୍ଟାର୍ଟିଂ ବ୍ଲଗ୍ ଇନୁ ଯେନ୍ତା ବନେଇଥିନି। ଆଉ ଏଇଟା ଯେନ୍ତା ଅଲା ମୋବାଇଲ, ଏଇଟା ଦେଖ ଷ୍ଟାଣ୍ଡଟା, ଆଉ ସେନେ ସେଲ୍ଫି ଷ୍ଟାଣ୍ଡ ରହେଲା। ତ ଧାନଟା ଏବେ ଆମେ ଯେନ୍ତା କି ଡାଲୁଟା କରାଯିବା, ତ ସେଥିର୍ଲାଗି ଏଇଟା ପାଏନ୍ ଲଗାଯାଇଛେ ଆମର୍ ଡୁଲିକେ। ତ ମୁଇଁ ଚାଲ ତୁମକୁ ଦେଖେଇ ଦଉଛେଁ କିଛି ମସ୍ତ। ପାଏନ୍‌ଟା ହଉଛେ ଭଲ୍ ମୋଟର, ଆମେ ଯେନ୍ତା ଚାଷ କରସୁଁ ଲାଇନ୍ ମୋଟର। ତ ଏଇଟା ଏନ୍ତା ଯାଉଛେ ଲାଇନ୍‌ରେ, ଲାଇନ୍‌ରେ, ତ ଏଇଟା ଚାଲି ଚାଲି ବା ରାସ୍ତା ପୁରା ବାରି ଭିତରେ ବି ରାସ୍ତା ହେଇଗଲାନ। ଆଉ ଦେଖ, ଏଟା ପାଏନ୍‌ଟା ପୁରା ଚାଲିଛେ, ଏବେ ଜଷ୍ଟ ଲଗା ହେଇଛେ, 15 ମିନିଟ୍ ହଉଥିବା। ତ ଏଥିର୍ ବ୍ଲଗ୍ ଯେନ୍ତା ମିନି ବ୍ଲଗ୍ ଯାଇ ସାରବାନ, ତମେ ଯାଅ ଆର୍ ଦେଖିନିଅ ମୋର୍ ଚ୍ୟାନେଲ୍‌କେ, ଜେକେ ଜାକ୍ସି ବ୍ଲଗ୍। ଆଉ ତ କିନ ରାସ୍ତା କିନାଡ଼ୁ ତ ଗ୍ୟାସ୍ ଇନକେ ଯାଉଁ, ତ ଇନୁ ଦେଖେଇ ଦଉଛେଁ। ତ ଦେଖିନିଅ, ବେଶୀ ବି ପାଏନ୍ ନି ହବାର୍, କାଣା ବୋଇଲେ ଅଲରେଡ଼ି ଆଗରୁ ଟିକେ ପାଏନ୍ ଥିଲା। ଏଟା ଦେଖିନିଅ, ଅଲରେଡ଼ି ଆଗରୁ ପାଏନ୍ ଥିଲା, ତ ଯେହେତୁ ସେଥିର୍ ଲାଗି ହେଟା ପାଏନ୍ ଥିଲା, ତ ଏବେ ଲଗା ହେଇଛେ, 15 ମିନିଟ୍ ହେଇଛେ, ଏତେ ପାଏନ୍ ହେଇଛେ। ତ ଏଇଟା ଟିକେ ପାଏନ୍ ଫୁଲ୍ କରିଦେମା, କାଣା ବୋଇଲେ ନଡ଼େଟା ଅଛି, ନଡ଼େଟା ମାନେ କୁହିଯିବା, କମ୍ପ୍ଲିଟ୍ ହେଇଯିବା ବୋଇଲେ କାଦୋଟା ଟିକେ କିଛି ମସ୍ତ ହେବା। ଆଉ ସେଟା ତ ପାଏନ୍ ଥିଲା, ମାନେ ହେଟା ଟିକେ ଖାଲ୍ ଅଛେ, ଆଉ ଇଆଡ଼େ ଟିକେ ଢିପ୍ ଅଛେ, ତ ସେଥିର୍ଲାଗି ଦେଖ, ଇଆଡ଼େ ଗାଡ଼ି ଖୁବବାର୍ ବି ନି, ନଡ଼େ ଦେଖ ପୁରା ବହୁତ ଟିକେ ଅଛେ। ସେଥିର୍ଲାଗି ଇଆଡ଼େ ପାଏନ୍ ଲଗେଇ ଦେଇଛେଁ କି ନଡ଼େଟା ଟିକେ କୁହିଯିବ, ତାପରେ କାଦୋ କଲେ କିଛି ମସ୍ତ ହେବା। ଆଉ ଭାଇର ଗାଡ଼ି ଦେଖ ସେଟା ଅଛେ, ଯେନ୍ତା କି ତାକର୍ ଧାନଟା ଏବେ ମଡ଼ଉଛନ୍। ତ ପ୍ୟାକେଟ୍ ଦେଖିବାର ତ ଟିକେ ଟିକେ ଜଷ୍ଟ ହ୍ୱାଇଟ୍ ଦିଶୁଛେ। ତ ସେ ପ୍ୟାକେଟ୍ ଠାନେ ହେନ ଧାନ ପ୍ୟାକେଟ୍ ଭରିଛନ୍, ଆଉ ସେଟା ଭାଇଟା ହେନ ଅଛେ ତାର୍ ଗାଡ଼ିଟା। ଆଉ ଗାଇସ୍, ଇଟା ତ ତାପରେ ପାଏନ୍ ଲଗାଯିବା କମ୍ପ୍ଲିଟ୍। ଆଉ ଏବେ ଯେନ୍ତା କି ଆଉ ଗୋଟେ ମିନି ବ୍ଲଗ୍ ଯେନ୍ତା ସୁଟିଂ କରିଛେଁ, ତ ସେଟା କାଣା କି ବୋଲେ ଏବେ ଆମେ କାଦୋ ତ ଏଇଟା କରିନେଲୁନ ବୁଲେ, ତ ମାନେ ଦୁଇଥର ଯେନ୍ତା କାଦୋ କଲେ ଆମ ଡାଲୁ ଚାଷର ପହ୍ଲାଟା ଯେନ୍ତା ପଡ଼ବା ଧାନ ପହ୍ଲା, ତ ମୁଇଁ ତମକୁ ଦେଖେଇ ଦଉଛେଁ, ଚାଲ। ଆଉ ଏଇଟା ଦେଖ, କୁବି ଗଛ ତ କିଛି ମସ୍ତ ହେଇଛେ ଗାଇସ୍, ପୁରା ଲାଇନ୍ ଲାଇନ୍ ଦେଖିନ। ଏତେ ମରବାରଟା ନି ମରି, ବଟ୍ ମୋର୍ ଭାଇଟା କାଁ କଲା କି ଉଷୋ ବୋଲିକିନା ଆଏଲା ଆରୁ ସେ ଜାନି ନାଇଁ, ପଢ଼ା ଲିଖା ତ ନାଇଁ, ଆଏଲା ଆରୁ ଲଟା ମରା ଉଷୋକେ ମାରିଦେଲା। ଦେଖ, ଆମର ମୂଲା ଗଛ ପୁରା ସବୁ ପାଁଲ୍ ହେଇଯାଇଛେ, ଦେଖିନ। ସେ ପାଁଲ୍ ବି ତମକୁ ଚାଲ ଦେଖେଇ ନଉଛେଁ, ପୁରା ପାଁଲ୍ କରିଦେଲା, ଦେଖିନ। ଆର୍ ଦେଖିନ ପୁରା ଦେଖ, ମୂଲା ଗଛ ପୁରା ଦେଖ, ଗଲା ଏ ଲାଇନ୍‌ର ଦେଖିନ, ପୁରା ମାଟି ହେଇଗଲାନ ଗାଇସ୍, ପୁରା ମାଟି ପୁରା ମିଶିଗଲାନ। ଦେଖିନ, ଏଇଟା ପୁରା ମାଟି ପୁରା ମିଶିଗଲାନ, ଦେଖିନ। ଦେଖ, କୋବି ଗଛକେ ଟିକେ ବାଜି ଯାଇଛେ, ଏଟା ଲାଜା ଦେଇଛେ, ଇଆଡ଼େ ଦେଖ ଟିକେ ଚେଞ୍ଜ ହେଇଯାଇଛି କୋବି ଗଛ। ଏଇଟା ଦେଖିନ ପୁରା ଦେଖ, ଏ ଲାଇନ୍, ଏ ଲାଇନ୍, ଏ ଲାଇନ୍, ଏଇଟା ନା ଦେଖିନ ପୁରା ମରି ଯାଇଛେ। ଦେଲା ଏଇଟା ଦେଖିନ ପୁରା ପତର, ଏଇଟା ଦେଖ, ଏଇଟା ପୁରା ପାଚି ଯାଇଛେ, ପୁରା ମିଶି ଯାଇଛେ। ତ ଗାଇସ୍, ଆମେ ତ ଚପଲ ପିନ୍ଧିକିନା ବାହାରିକେ ନି ସମୁ, ବଟ୍ ଏଇଟା ସାଇଡ଼୍‌ରେ ଯିବାକେ ପଡୁଛେ, ତ ସେଥିର୍ ଲାଗି। ତ ମୁଇଁ ଏବେ ଯେନ୍ତା କି ଧାନଟା ବୁତରାମୁ, ମାନେ, ବୋଇଲେ ଯେନ୍ତା କି ଭିଜାବାକେ ପଡ଼୍ସି, ତ ଗଜା କରବାର୍ ଲାଗି ଧାନଟାକେ ବୁତରାବାର ପଡ଼୍ସି। ତ ଆନିଥିନି ତିନ୍ ପ୍ୟାକେଟ୍, ଆଉ ଏବେ ସେଟାକେ ଛଅ ଜାଗାରେ ଭାଗ କରିଛେଁ, ଛଅ ପ୍ୟାକେଟ୍ କରିଦେଇଛେଁ ଅଧା ଅଧା କରିକିନା। ତ ସେନ୍କେ ଚାଲ, ମୁଇଁ ଦେଖେଇ ଦଉଛେଁ। ମୋଟରଟା ତ କଣ୍ଟିନ୍ୟୁ ରହିଛେ, ତ ଖୋଲାରେ ଅଛି, ତ ମୁଇଁ ଖୋଲାକି ଯାଏସି। ଷ୍ଟାଣ୍ଡକେ ଅଫ୍ କରିଦଉଁ, ଡେରି ଥିଲେ କିଏ ଗୋଟେ ଦେଖିନେବା। ଅଫ୍ ହେଇଯା, ଅଫ୍ ହେଇଯା, ଅଫ୍, ଅଫ୍, ଓକେ, ଅଫ୍। ଏଇନେ ଥୋଇନେ ମୋବାଇଲଟା ଧରି ପଛେସି। ତ ଚାଲ ଯିମା ଖେତ୍‌କେ। ବାପରେ ବାପ, ଥଣ୍ଡା କି ଥଣ୍ଡା। ଆଉ ଗାଇସ୍, ଫିର୍ ଆଉ ଗୋଟେ ଚାଷ କରବାକେ ପଡ଼ବା। ଏଇଟା ଯେନ୍ତା ଉଇଲ୍ ପହ୍ଲାଟା, ନା ଉଇଲ୍ ପହ୍ଲାଟା ପଡ଼ିପାରେ ଆଜ୍ ବେଲୁ। ଉଇଲ୍ ମୁଞ୍ଜଟା ବୁନମା, ଗଜା କର୍ମା ପହ୍ଲାଟା। ଦେଖ, ଏଟା ଗାଇସ୍ ଧାନ ମଡ଼ା ହେଲାନ, ଧାନଟା ଯେନ୍ତା କି ନିଆ ହେଲାନ, ଏଥିର୍ ବ୍ଲଗ୍‌ରେ ଧାନ କଟାଟା ବନେଇ ନି ପାରବାର୍। ଆଉ ଏଟା ଦେଖ, ଯେନ୍ତା କି ବ୍ଲାକ୍ ପ୍ୟାକେଟ୍‌ରେ ଅନା ହେଇଥିଲା ତିନ୍ ପ୍ୟାକେଟ୍, ଏଟା ତିନ୍ ପ୍ୟାକେଟ୍ ଅନା ହେଇଛେ। ଆଉ ଏଟାକେ ମୁଇଁ ଅଧା ଅଧା କରିଛେଁ। ଗାଇସ୍, ଏଥି ତମେ ଭାବୁଥିବ କି ଏଟା ତିନ୍ ପ୍ୟାକେଟ୍ ତ ଅନା ହେଇଥିଲା, ଫିର୍ ଭାଗ କେନ୍ତା କରାହେଲା। ତ ଗାଇସ୍, ଆଉ ଗୁଟେ ଧାନ ଯେନ୍ତା କି ସବୁ ଜାଗା ଯେନ୍ତା କି ଡ୍ରମ୍ ଫ୍ରମ୍ ମାନକେ ସବୁ ମାନେ ଭିଜେଇ ସାଇନୁ ନ, ବୁତରେଇ ଦେନୁ ନ। ଇଟା ଯେନ୍ତା କି ଏବେ ବୁତରା ବୋଲେ କାଣା, ଆମେ ଗୁଟେ ଭାବନୁ ଆଉ ଏଟାକେ ତିନ୍ ଭାଗ କରନୁ ବୋଲେ ଗୁଟେ ପ୍ୟାକେଟ୍ ତ ନି ହୁଏ, ତ ସେ ଅଧା ଅଧା କରିଛେ। କାଣା ବୋଲେ ଇନେ ବାନ୍ଧମୁ ଆର୍ ଯାଇ ଚୁଆଁରେ ଝପାମୁ ଦରାରେ, ତ ସେନୁ ବୁତରି ଯିବା। 24 ଘଣ୍ଟା ହେନ୍ତା ଝୁଲେଇକିନା ରଖିଦେମୁ, ତାପରେ ବହରାମୁ, ଟଫ୍ ହେବା। ତ ସେଥିର୍ଲାଗି ଏଟା ଗୁଟେ ଦିମାଗ ୟୁଜ୍ କରିକିନା ଫିର୍ ଏନ୍ତା କରବାକେ ପଡ଼ଲା। ସେଥିର୍ଲାଗି ତିନିଟା ପ୍ୟାକେଟ୍ ବ୍ଲାକ୍ ଥି ଅନା ହେଇଥିଲା, ହ୍ୱାଇଟ୍ ହ୍ୱାଇଟ୍ ଥି ତିନିଟା ଫିର୍ ଭାଗ କରି ଦିଆଗଲା। ତ ଏନ୍ତା ଗୁଟେ ଟେକ୍ନିକାଲ୍ ଲଗାଗଲା। କାଣା ବୋଲେ ଚୁଆଁରେ ଝପାଲେ ସହଜିଆ ହେବା। ତ ଇଆଡ଼ୁ ଚାଲ ଯିମା ଦେଖିନେମା। ଆଉ ସେ ଯେନ୍ତା କି ପାଏନ୍ଟା ଦେଖ, ଏଇଠି ପୁରା ଦିଶୁଛେ। ଆଉ ଇଆଡ଼େ ବି ଟିକେ ଚାଲ ଅଧା ଦେଖିନେମା। ଆଉ ସକାଲ ସକାଲ ଗାଇସ୍ ପାଗଲ ହେଇଯିବ। ତ ଇଟା ମାନେ ସବୁ ହେବା ଗାଇସ୍ ଅଲ୍ ଟୋଟାଲ୍। ତ ବ୍ଲଗ୍‌ରେ ଖାଲି ବନି ରହି ତ କେନ୍ତା ପୁହ୍ଲା ରୁଆ ଯାଏସି କାଣା, ତ ମୁଇଁ ସବୁ ଡିଟେଲ୍ସ ଦେଖାମି। ଏଥର ତ ଯେନ୍ତା କି ଆମର ଆଷାଢ଼ ମାସଟା ବନେଇ ନି ହେଲା। ଦେଖିନିଅ। ସେଟା ସେନୁ ପୁରା ଏନ୍ତା ଲମ୍ବା, ଯେନ୍ତା କି ଡବଲ୍ ଥିଲା ହେଟା ରିଡ଼ାଟା, ଆର୍ ଢୁସକା ଯାଇଛେ। ତ ସିଆଡ଼େ ଡିଗ୍ରା ଅଛେ, ଇଆଡ଼େ ଖାଲ୍ ଅଛେ, ଯେନ୍ତା କି ଏନ୍ତା ଅନୁମାନ କରି ପାରୁଥିବ। ଆଉ ଦେଖ ଭାଇ, ଆଉ ଗାଇସ୍, ତ ଗାଇସ୍, ମୁଇଁ ଯେନ୍ କହିଥିଲି ଧାନ ବୁତରାମା ସେ ଚୁଆଁଟା ବୋଲିକିନା, ତ ସେ ଚୁଆଁକେ ମୁଇଁ ଫାଇନାଲି ଆସିଗଲି ନ। ଆଉ ଦେଖିନ ଏଇଟା ସେ କୁଆଁଟା, ତ ଏଇଟା ସେ କୁଆଁଟା, ଆଉ ଇଟା ଯେନ୍ତା କି ଦୁଇଟା ଦେଖିନ ଦଉରା ଥି ବାନ୍ଧିକିନା ଚୁଆଁରେ ଝପାମା, କାଣା କି ବୋଲେ ଜାଗା ତ ସେଟା ସରିଗଲା। ତ ଦେଖ, ଦୁଇ ପ୍ୟାକେଟ୍ ଅଲରେଡ଼ି ଯେନ୍ତା କି ଝପେଇ ସାରିନି ନ, ମୁଇଁ ତମକୁ ଦେଖେଇ ଦଉଛେ। ତ ଦେଖିନିଅ, ଯେନ୍ତା ଦୁଇ ପ୍ୟାକେଟ୍ ଅଲରେଡ଼ି, ଏଇଟା ଗୋଟେ ହ୍ୱାଇଟ୍‌ଟା, ତଲେ ଅଛି ଗୋଟେ ବ୍ଲାକ୍‌ଟା। ତ ଏଇଟା ଯେନ୍ତା କି ଦୁଇଟା ମୁଇଁ ବାନ୍ଧିକିନା ଅଲରେଡ଼ି ଏଇଟା ଚୁଆଁରେ ମୁଇଁ ଝପେଇ ସାରିନି ନ, ମାନେ ଏଇଟା ବୁତରିବା। ତ ଗାଇସ୍, କାଁ କର୍ମା, ଜାଗା ନି ମିଲଲା ତ ଯେହେତୁ ସର୍ଟକଟ୍ ଦିମାଗଟେ ଖଞ୍ଜବାକେ ପଡ଼ଲା। ତ ଏଇଟା ଚୁଆଁଟା ଛୁଆଟା, ତ ସେଥିର୍ଲାଗି ଇନେ ଝପଉଛେ, କାରଣ ଆମର ଚୁଆଁ ବହୁତ ବଡ଼ ଅଛେ। ଦେଖିନ, ଇନିକେ ଜଷ୍ଟ 5ରୁ ହେନ୍ତା 8 ଫୁଟ୍ ଭିତରେ ଜଷ୍ଟ ଗାଡ଼ ଥିବା। ଦେଖିନ, ଏଇଟା ନା ଖଣ୍ଡି, ଖଣ୍ଡିରେ ଏଇଟା ଇନକେ ଉତରିଛେ ଏନ୍ତେ ଜଷ୍ଟ। ଆଉ ଇନେ ଏଇଟା ଅଛେ ଆମର ପାଏନ୍। ଦେଖିନ, ମୁଇଁ ପୁରା ପାଏନ୍ ଠାନେ ଏଇଟା ଠିଆ ଉଠିଛେ ବୋଲେ ଚଲେ। ଜଷ୍ଟ ଫୁଟେ, ଜଷ୍ଟ ଫୁଟେ ଗୁଟେ ହାତ ଖାଲି ପାଏନ୍। ତ ଏଇଟା ଦେଖିନିଅ, ଖାଲି କିଛି ନାଇଁ ଗାଇସ୍, ଏଇଟା ହେନ୍ତା ମେହନତ ଫେହନତ ନାଇଁ। ଖାଲି କାଣା ଯେନ୍ତା ଗୁଏଣ୍ଟ ମାରବ ଯେନ୍ତା ବୋଲେ ହିଟା ନି ଯେନ୍ତା ହେନ୍ତା ହିସାବେ ଏଇଟା ଗୁଏଣ୍ଟ ମାରି ଦେଇଛେଁ ପ୍ୟାକେଟ୍‌ରେ। ଏଇଟା ଦେଖ ଦୁଇଟା, ଆଉ ଇନେ ମାରିଦେମି ଆର୍ ଦୁଇଟା, ମାନେ ହେଇଗଲା ଇନେ ଚାର୍ ପ୍ୟାକେଟ୍। ତାପରେ ଗୁଟେ ପାରେ ଚାର୍ ପ୍ୟାକେଟ୍‌କେ ଛାଡ଼ମି, ତାପରେ ଧାନଟା ବୁତରା ହେଇଯିବା କମ୍ପ୍ଲିଟ୍। ତାପରେ ଏଛିନ୍ ଛାଡ଼ିଛେଁ, ଧରିନିଅ 9 ବଜେ ଛାଡ଼ିଛେଁ, ତ କାଲି 9 ବଜେ କାଢ଼ମି। ପୁରା 24 ଘଣ୍ଟା ଯେନ୍ତା କି ପାନି ପୁରା ବୁତରା ଯିବା। ଆଉ ଘରେ ଯେନ୍ଟା ବୁତରା ହେଇଛେ ସେଟା ତିନ୍ ପ୍ୟାକେଟ୍ ଆମ ଧାନଟା, ଆଉ ସେଟା ଜାଗାରେ ଯେନ୍ଟା ବୁତରା ହେଇଛେ ଜାଗାରେ ଛାଣା ଛୁନା କରିକିନା, ଆଉ ଏଇଟା ଯେନ୍ତା କି ପ୍ୟାକେଟ୍‌ରେ ଏଇଟା ବୁତରୁଛେଁ। ଦେଖ, ସେଟା ବୁତରା ବୁତରା ସାରିଲା ପରେ ତ ଧାନ ବୁହିବାର ଅଛି। ତ ତାପରେ ଫିର୍ ଯିମା, ତାପରେ ଖାନା ପିନା କରିକିନା ସବୁ କମ୍ପ୍ଲିଟ୍, ତାପରେ ସର୍ଟ ମାନେ ଯେତେ ଅଛି ଏଡ଼ିଟ୍ ଉଡାଟ୍ କରମି, ଆଉ ତାପରେ ଯିମା ଧାନ ବୁହିବାର ଅଛି। ଧାନ ବୁହା, ଏବେ ଯେନ୍ତା କି ଧାନ କଟାଟା କମ୍ପ୍ଲିଟ୍ ହେଇଗଲା, ସରଲାନ, ଧାନ ବୁହା ଅଛି, ତାପରେ ଯିମା ସେନକେ, ବହୁତ ମଜା ଲାଗ୍ବା। ଗାଇସ୍, ମୋର୍ ଫେସ୍‌ଟା ବହୁତ ଖରାପ ହେଇଗଲାନ। तो चलो देखते हैं क्या होता है। ତ ଗାଇସ୍, ଇ ଦଉରାରେ ଯେନ୍ତା କି ମୁଇଁ ବାନ୍ଧନି ଚାର୍ ପ୍ୟାକେଟ୍ ଆଉ ଇଟାକେ କୁଆଁରେ ଝପାନି। ଦେଖ, ଏବେ ନି ଝପାବାର୍ ତେଲ୍, ମାନେ ଲାଷ୍ଟ ପ୍ୟାକେଟ୍ ଅଛି, ଝପାନି, ମାନେ ଲାଷ୍ଟ ପ୍ୟାକେଟ୍ ଥିଲା। ଦେଖ, ପୁରା ଦେଖ, ଏନ୍ତା ପବନ ବାହାରିଛି। ଆଉ ଇଟାକେ ଭିଡ଼ିବି ମୁଇଁ ନେ। ବୁଆ ଗାଇସ୍, ପୁରା ଦୁଇ ପ୍ୟାକେଟ୍ ପୁରା ଅଧା ଅଧା କରାହେଇଛି, ତ ବହୁତ ଓଜନ କରୁଛେ। ତ ଏଇଟା ଦେଖ, ଏବେ ଝାନି ଆଉ ଏଇଟା ଗୁଟେ ଲାଷ୍ଟ ରହିଲା ଗୁଟେ ପ୍ୟାକେଟ୍, ଆଉ ଗୁଟେ ପ୍ୟାକେଟ୍ ଅନା ଯାଇଛେ, ମାନେ ଦୁଇ ପ୍ୟାକେଟ୍, ଆଉ ଗୁଟେ ଦଉରାଟା ରହିଲା। ତ ଏଇଟା କମ୍ପ୍ଲିଟ୍ କରିଦଉଁ, ତାପରେ ଦେଖାଯିବା। ସୋ ଫାଇନାଲି ଗାଇସ୍, ଯେନ୍ତା କି ହେଇଗଲା ଆମର୍ କାମଟା କମ୍ପ୍ଲିଟ୍। ତ ଦେଖିନିଅ, ଯେନ୍ତା କି ପୁରା ଗୋରି କଟାଲା ବୋଇଲେ ଗୁଟେ, ଦୁଇଟା, ତିନିଟା, ତିନିଟାରେ ଇନେ ଦେଖ, ଏଟା ବ୍ଲାକ୍‌ଟା, ତାପରେ ୟେଲୋ କଲର୍, ଗୋଟେ ଦେଖ, ଏନେ ବି ବ୍ଲାକ୍, ଆଉ ଏଟା ହ୍ୱାଇଟ୍‌ଟା, ମାନେ ତିନିଟା କଲର୍, ମାନେ ୟେଲୋ ଦିଶୁଛେ ଲେକିନ୍ ହ୍ୱାଇଟ୍ କଲର୍‌ର। ତ ଏଇଟା ନିଏ ଧାନ ବୁତରା ଯିବା ଟେକ୍ନିକାଲଟା କରାଗଲା। ତ ଗାଇସ୍, ଦେଖିନ, ପୁରା ବେଶୀ ଦୂର ବି ନାଇଁ ସେ ଏତେ ନ। ତ ମୁଇଁ ଏବେ ଚଢ଼ସି ଉପରକେ ଲାଷ୍ଟ। ତ ଦେଖିନ, ଉପରକେ ଆନି କୁଆଁଟା ଦେଖିନ, ବେଶୀ କାଢ଼ନି ସେ, ଏଇଟା ହେନ୍ତା କୁଆଁ ଏ। ଆଉ ଦେଖ, ଭାଇର ଗାଡ଼ିଟା ରହିଛେ ସେନ। ତ ଗାଇସ୍, ଇନ ହେଲା କମ୍ପ୍ଲିଟ୍। ତ चलो चलते हैं। ତ ଗାଇସ୍, ସେନ କାମ କମ୍ପ୍ଲିଟ୍ ହେଇଗଲା, ତାପରେ ଆମେ ଆସିଛୁଁ ଧାନ କାଟେ। ଓ ଦେଖ, ଏଇଟା ଯେନ୍ତା କି ଧାନ କଟା ଥିଲା, ଏଇଟା ବାକି। ତ ଦେଖିନ, ସେ ଯେନ୍ ଫଲସା ଗଛଟା ଅଛେ, ସିଆଡ଼େ ଥିଲା ଧାନ କଟାଟା ବାକି। ତ ଧାନ କଟା ହେଇଗଲା କମ୍ପ୍ଲିଟ୍, ଏବେ ହେଇଗଲାନ 12:30ଟା। ତ ମୁଇଁ ଏବେ ଖାଇବାର୍ ବସିଛେଁ। ତ ଦେଖିନିଅ, ଖାଇବାରଟେ ମିଲଲା ଏଇଟା ଶୁଖା ଭାତ ଆଉ ଡାଲମା। ଏଇଟା ଦେଖିନିଅ, ଡାଲମାଟା ମିଲିଛେ, ଆଉ ତାପରେ ଚଖନା ଦେଖିନିଅ, ମିର୍ଚା ସାଙ୍ଗେ ଏଇଟା ମୂଲାଟା ମିଲଲା। ଆଉ ଦେଖ, ଏଇଟା ମିଲିଛେ ସ୍ପ୍ରାଇଟ୍, ସ୍ପ୍ରାଇଟ୍ ବୋଲି ଭାବୁଛେଁ, ନାଇଁ, ସେ ପାଏନ୍ ଏଇଟା। ଆଉ ଏଠି ଖାଇବା ପିଇବାଟା ସବୁ ରହିଛେ କମ୍ପ୍ଲିଟ୍। ଆଉ ଧାନ ଖାଲି ଥିଲା ଏତିନ, ଏ କୁନେ ଦେଖିନିଅ, ସେ କୁନେ ଯେନ୍ତା କି ଏବେ ଯେନ୍ କ୍ୟାମେରାଟା ଫୋକସ୍ ଅଛି, ଆଉ ମାନେ ସେ ଖଲସା ଗଛର ସିଆଡ଼େ ଯେନ୍ଟା ଅଛି ଜାଗା, ସେନେ ଖାଲି ହେତେ ଥିଲା ବାକି। ଆଉ ଏବେ ବୁହିବାର ଯେନ୍ତା କି ଷ୍ଟାର୍ଟ ହେଇଗଲାନ, ମୁଇଁ ତମକୁ ଦେଖାମି। ତ ଗାଇସ୍, ଏବେ ତ କାମ କରି କରି ଥୋବଡ଼ା ସବୁ ଖରାପ ହେଇଯାଇଛେ। ତ ଗାଇସ୍, ମୁଇଁ ଖାନା ପିନା କମ୍ପ୍ଲିଟ୍ କରଛେଁ, ତାପରେ ଧାନ ବୁହିଲାଟା ଦେଖାମା। ତ चलो चलते हैं। ତ ଗାଇସ୍, ଧାନ ଯେନ୍ତା କି ବସିଛେଁ ନ, ଏକଲା ବସିଛେଁ, ଶୋଇଲା ଧରିଛେ। ସରିଲା ତ ଅଛେ, ଗୁଟେ ଡୁଲି ଏବେ କମ୍ପ୍ଲିଟ୍ ହେଇଗଲା। ସବୁ ଇଆଡ଼େ ଚାଲ ଦେଖିନମା, ଇଆଡ଼େ ଧାନଟା ରପା ଯାଉଛେ। ତ ଫାଇନାଲି ଗାଇସ୍, ମୁଇଁ ଯେନ୍ତା କି ଧାନ ଧୁଆ ବୁହା ବୁହି କିନା କମ୍ପ୍ଲିଟ୍ ହେଇଗଲା, ଆଉ ଖାନା ପିନା ଏବେ ସରଲା ନା, ଗାଧି ଗୁଧା କିନା ମୁଇଁ ପଲେଇ ଆନି, ଆର୍ ଏବେ ରେଡ଼ି ରୁଡ଼ା ହେଇକରି ଖାନା ପିନା ବି କମ୍ପ୍ଲିଟ୍ କରି ସାରିଲି ନା। ତ ଗାଇସ୍, ଆଜିର୍ ବ୍ଲଗ୍ କିଛି ଏନ୍ତା ହିନ, ତ ମିଲବା ନେକ୍ସଟ ବ୍ଲଗ୍। ତ ଗାଇସ୍, କେନ୍ତା ଲାଗଲା କମେଣ୍ଟ କରବ, ସେୟାର କରବ, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକ ଗାଇସ୍। ତ ମିଲବା ନେକ୍ସଟ ବ୍ଲଗ୍, ଆଜି ଲାଗି ବାଏ ବାଏ ଗାଇସ୍।